ତ ଆଜ୍ଞା ମାନେ, ଆପଣକେ ମୋର୍ ଜୁହାର। ଆପଣ ମାନକେ ଗାଁ ଗହଲି ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ। ମୁଇଁ ଏଟା ମୋର୍ ଫାର୍ଷ୍ଟ ଭିଡ଼ିଓ ଏ, ଆର୍ ମୁଇଁ ନୂଆ କରି ଭିଡ଼ିଓ ବନଉଛେ। ତ ଯଦି ଆପଣ ମାନେ ଚ୍ୟାନେଲ୍ରେ ନୂଆ ଆସିଛନ୍ ବେଲେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରନ୍, ଯେ କି ଏନ୍ତି ଚାଷ୍ ବାସ୍ର ଭିଡ଼ିଓ ମାନେ ଆପଣ ମାନକେ ଦେବି। କି ଓଡ଼ିଶା ନେ ପ୍ରାୟ ଲୋକ୍ କୃଷିରେ ହିଁ ଧ୍ୟାନ ଦେସନ୍। ତ ମୁଇଁ ଏନ୍ତା ଭିଡ଼ିଓ ମାନେ ନେଇକିନା ଏକା ଛାଡ଼ମି। ତ ବିଆସି ମରା ଚାଲିଛେ, ତ ଇନେ ବିଆସି ନି ମାରଲା। ସେ ଡଲି ନେ ଦେଖା ମୁଇଁ ବିଆସି ମରା କେନ୍ତା ହେଇଛେ ଯେ। ତ ଦେଖୁନ୍ ଫ୍ରେଣ୍ଡ, ଇନେ ବିଆସି ମରା ହେଇଛେ, ଇନେ ତ ପାଣି ବି ନି ନା, ଆପଣ ମାନେ ଦେଖୁଛନ୍। ଇ ବର୍ଷ ତ ଆମର୍ ଆଡ଼େ ବର୍ଷା ବି ନି ହେବାର୍, ତ ଆମର୍ ଆଡ଼େ ବର୍ଷା ହଉଥିବା ଯାହା ଲାଗୁଛେ ଯେ। ତ ଆମର୍ ଆଡ଼େ ଦେଖୁନ୍, ଇଟା ବର୍ଷା ଯେନ୍ଟା ଟିକେ ଆଦେ ହେଲା, ସେ ଡୁଲିର ଆର୍ ଇ ଡୁଲିର ପାଏନ୍ କେ ମିଶିକିନା ବିଆସି ମରା ହେଇଛେ। ତ ଆପଣ ମାନେ ଦେଖୁଛନ୍ ବିଆସି ମାରଲା ଡୁଲି କେନ୍ତା ଅଛେ ଯେ, ଆରୁ ଯେନ୍ ଡୁଲି ମାନେ ବିଆସି ନି ମାରବା ସେ ଡୁଲି ବି ଆପଣ ମାନକେ ଦେଖାମି। ଇଟା ପାଣି ଟିକେ କମ୍ ଥିଲା ଯେ ଅଧା ମାରିକିନା ଛାଡ଼ି ଦେଇଛନ୍ ବିଆସି। ତ ଇଟା ଦେଖ, ପୁରା ସବୁଆଡ଼େ ବିଆସି ମାରଲେ, ଆପଣ ମାନକେ ତ ଦିଶୁଛେ। ତ ଯେନ୍ ଡୁଲି ବିଆସି ନାଇଁ ମାରବାର୍ ସେ ଡୁଲି ବି ଆପଣ ମାନକେ ଦେଖାମି। ଇଟା ଜରୁରୀ ଏ ଓଡ଼ିଶାର ଚାଷୀ ଭାଇମାନଙ୍କର କାଜି ଭିଡ଼ିଓ। ତ ଇଟା ମୋର୍ ଫାର୍ଷ୍ଟ ଭିଡ଼ିଓ ଏ, ଯେନ୍ଟା କି ଚାଷବାସର ଭିଡ଼ିଓ ଏକା ଛାଡ଼ମି ବୋଲିକିନା ମୁଇଁ ଭାବିଛେ। ତ ଇଟା ପାଣି ନାଇଁ ହେଇଛେ, ଅଧା ବିଆସି ମରା ହଉଛେ। ତ ଆଗକେ ବି ଦେଖାମି ଆମକି ଆପଣକେ ଯେ ଯେନ୍ ଡୁଲି ବିଆସି ନି ମାରଲାର୍, ଇଟା ବିଆସି ନି ମାରବାର୍, ଇଟା ବିଆସି ମରା ହେଇଛେ ଯେନ୍ ପାଣି ନି ନା ଯେ, ଇଟା ପୁରା ପାଣି ବି ଅଛେ, ଆପଣ ମାନେ ତ ଦେଖୁଛନ୍, ସେଟା ବି ବିଆସି ହେଇଗଲା। ତ ଜଷ୍ଟ ଏବେ ଏକା ବିଆସି ମରା ସରଲା, ଅଧା ଯେନ୍ଟା ପାଏନ୍ ଅଛେ ହେଟା ମାରିଦେଲେ, ବଲଦ ମାନେ ବି ଚରୁଛେ, ଆଉ ଗୋଟେ ବଲଦ ଥିତେ। ତ ଏଇ ଡୁଲି ଦେଖୁନ୍, ବିଆସି ନି ମାରଲା, ଇଟା ବିଆସି ନି ମାରଲା, ଆପଣ ମାନେ ଦେଖୁଛନ୍ କେନ୍ତା ଦିଶୁଛେ ଡୁଲି। ବିଆସି ନି ମାରଲା ଡୁଲି କେନ୍ତା ଦିଶୁଛେ ଦେଖୁନ୍, ବିଆସି ନି ମାରଲା। ହେଟା ମେନ୍ ରାସ୍ତା ଏ, ଏଟା ଘର୍ ଗୋଟେ ବି ଅଛେ। ହେନେ ମା ଖଜୁର ଗୋସାଇର ଗୁଡ଼ି ଅଛେ, ଏଟା ବି ଗୁଡ଼ି ଲାଟା। ତ ଏ ଦେଖୁନ୍, ଇନେ ନଙ୍ଗଲ ଅଛେ, ଏଟା ବିଆସି ମରା ହେଇଛେ। ଦେଖୁନ୍ ଭଲସେ ଆପଣ। ଏଟା ଗୋଟେ କଲେଜ ଏ, ପଛଆଡ଼େ ଅଛେ ଆମର୍ ଖେତ୍। ତ ଦେଖୁନ୍, ଏଟା ମୁଇଁ ଫାର୍ଷ୍ଟ କରି ଭିଡ଼ିଓ ବନଉଛେ। ଯଦି ଆପଣ ମାନକେ ମୋର୍ ଏନ୍ତା ଭିଡ଼ିଓ ମାନେ ଦେଖବାର୍ ଅଛେ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, କାହିଁକି ଯେତେ ବି ଆମର୍ ଭିଡ଼ିଓ ଯିବା ଆପଣ ମାନଙ୍କର ପାସ୍କେ ପହଲା ଯିବା, ଯେନ୍ତା ଯେ ଖେତ୍ ଖଲା, ଚାଷ୍ ବାସ୍, ଧାନ୍ ଯେତେ ବି ଅଛେ। ତ ଓଡ଼ିଶା ପ୍ରାୟ ଲୋକ୍ କୃଷିରେ ଧ୍ୟାନ ଦେସନ୍, ଆରୁ କୃଷିରେ ହିଁ